ମୋର୍ ବୁହେନ୍ ଆରୁ ମୁଇଁ ଯାଇଥିନୁ ମୋର୍ ଭାଞ୍ଜିର୍ ବାର୍ଥଡେ ଘର୍ ବୁଡ଼େନ୍। ତ ଦେଖି ପାରୁଥିବେ, ବାର୍ଥଡେ ସେଲିବ୍ରେସନ୍ ଚାଲିଛେ। ତାକର୍ ଘରେ ପୁଷିଥିଲେ ମିଟୁ ଗୁଟେ ଆଉ ଠେକୁଆ ପଟେ। ମୋର୍ ଭାଞ୍ଜିକେ ତାକର୍ ବାର୍ଥଡେ ଦିନେ ତାକର୍ ବାପା ଦେଲେ ସାଇକେଲ୍ ଗିଫ୍ଟ। ବୁଡ଼େନ୍‌ରୁ ବାହାରି ଗନୁ ପାତାଲଗଙ୍ଗା। ତ ଦେଖି ପାରୁଥିବେ, ମୋର୍ ବୁହେନ୍ ଇଟା ପୂଜା ପାଠ କରୁଛେ। ପଥର୍ ଗୁଟେ ବେଟଲା ଆଉ ଫିକି ଦେବା ଇହାଦେ ପାଏନ୍ ଭିତରକେ। ଆଉ ଇହାଦେ ମୁଇଁ ଇହାଦେ ଦେଖ, ଇଟା ମୁଇଁ ଭିଡିଓ କରୁଛେଁ। ତ ଇଟା ଦେଖି ପାରୁଥିବେ ପାତାଲଗଙ୍ଗାର ରାଧାକୃଷ୍ଣ ମନ୍ଦିର। ଥରେ ପାତାଲଗଙ୍ଗା ବୁଲି ଆସନ୍, ମଜା ନିଅନ୍ ଆଉ ବହୁତ ଭଲ୍ ଲାଗ୍‌ବା। ଆଶା କରୁଛେଁ ଆପଣମାନକେ ବି ଭଲ୍ ଲାଗ୍‌ବା। ତ ଇଟା ସର୍ଟକଟ୍‌ରେ ଦେଖେଇ ଦଉଛେଁ, କେନ୍ତା ଅଛେ କହେବ ଟିକେ। ତ ଇନ ହେସି କୀର୍ତ୍ତନ ଯଜ୍ଞ। ଇଟା ମୋର୍ ବୁହେନ୍ ପୂଜା କରି ଯାଇଥିଲା। ତ ଦେଖ, ପାତାଲଗଙ୍ଗାନୁ ଆଗ୍‌କେ ଟିକେ ଗଲାକର୍ ଖୋଡ଼ୁ ପେନ୍ ଆଏଲା, ଯେନ୍ଟା କି ମୋର୍ ବଡ଼ମା ଘର୍। ତ ଇଟା ଆସିଗନୁ ବଡ଼ମା ଘର୍, ଟିକେ ବୁଲାବୁଲି କନୁ ଆଉ ପଲେଇ ଆସ୍‌ନୁ ଇଟା ଫେର୍ ଥରେ। ଇଟା କେନ୍ ଜାଗା ଯେ କମେଣ୍ଟ କରବ ଆର୍ ଲାଇକ୍ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବ। ମିଲମା ଫେର୍ ଗୁଟେ ମିନି ବ୍ଲଗ୍।